Hello friends, good morning. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇଟା ଦେଖୁନ୍, ଆମେ କେନ୍କେ ବାହାରଲୁ ଯେ ଇଟା ଯାଉଛୁ ଆମେ ସମ୍ବଲପୁର। ଆଉ ଇଟା ସର୍ଟକଟ୍ ରାସ୍ତାଟେ ଅଛି ଆମର୍ ଗାଁନୁ ସମ୍ବଲପୁର ଯିବାର୍ ଲାଗି। ଆଉ ଇଟା ଦେଖୁନ୍, IIM ଏ, ଆଉ ଇଟା ବନୁଛେ, ବେଲେ ଇ ରାସ୍ତା ଦେଇକରି ଗଲେ ଇଟା ପଡ଼୍ସି IIM। ମସ୍ତ ହେଇଛେ। ଆଉ ଇଟା ଦେଖୁନ୍, ଘଣ୍ଟେଶ୍ୱରୀ କି ରାସ୍ତାଟା ଯାଇଛେ, କଞ୍ଚା ରାସ୍ତାଟା। ଆଉ ଇ ବାଟୁ ଗଲେ ଘଣ୍ଟେଶ୍ୱରୀ ବି ପହଞ୍ଚି ପାରବ। ଆଉ ଇଟା ଦେଖୁନ୍, ପୁରା ଜଙ୍ଗଲ ହିଁ ଜଙ୍ଗଲ, ଜଙ୍ଗଲ ଅଛି। ଆଉ ଇନ ଘର୍ ଗୁଡ଼ା ଆଦୁ ବାଗିଲ୍ ଅଛି। ଭଲ୍ ଲାଗ୍ସି ଇ ରାସ୍ତାରେ ଗଲା ବେଲେ, ଖୁଲା ଖୁଲା ଲାଗ୍ସି, ଆରାମସେ ଯିବ। ଆଉ ଇଟା ଆମେ ପହଞ୍ଚି ଗଲୁ ଇହାଦେ ବଡ଼ସିଂହାରୀ ଗାଁ। ଆଉ ଇ ରାସ୍ତା ହେଇକିରି ଯିବ ସମ୍ବଲପୁର। ଇଟା ବି ଛୋଟ୍ ଗାଁଟିଏ, ମାନେ ଘର୍ ଗୁଡ଼ା ଦୁ ଅଛନ୍। ଆଉ ଇଟା ଦେଖୁନ୍, ପାୱାର କେନାଲ ଯାଇଛେ, ବଡ଼୍ କେନାଲ ଯେନ୍ଟା କି ପୁରା ଘଣ୍ଟେଶ୍ୱରୀକେ ଯାଇଛେ ଇ ପାଏନ୍। ଆଉ ଇଟା ହୀରାକୁଦନୁ ଆସିଛେ। ଆଉ ଇଟା ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ, ବହୁତ ପାଏନ୍ ଯାଉଛେ, ପୁରା ଉହୁଲି ଯିବ ଏନ୍ତା ପାଏନ୍ ଯାଉଛେ ଯେ। ପୁରା ସ୍ପିଡ୍ ପାଏନ୍ ଯାଉଛେ। ଏତ୍କି ଜନା ନା ପଡ଼ବାର୍, ବାକି ଉତରଲେ ପୁରା ନେଇଯିବା ପାଏନ୍, ଏତ୍କି ସ୍ପିଡ୍ ଥିଲା ଯେ। ଆଉ ବହୁତ ପାଏନ୍ ଯାଉଛେ ଦେଖୁନ୍, ପୁରା ପେକ୍। ଆଉ ଇଟା ଆସିଗଲୁ ଗୁନଗୁନର ହଷ୍ଟେଲ ସମ୍ବଲପୁର, ଲେଡି ଲୁଇସ୍। ଆଉ ଇଟା ଗୁନଗୁନକେ ସାମାନ ଦେବାର ଥିଲା। ଦେଖୁନ୍, ଦେଇକିରି ଇଟା ଫିର୍ ଆମେ ବାହାରି ଗଲୁ। ଇଟା ଦେଖୁନ୍, ଭି-ମାର୍ଟ ନିକେ ଆସିକିରି ଇଟା ସପିଂ କରବାର ଥିଲା। ଆଉ ଭି-ମାର୍ଟ ନୁ ଦେଖଲି ମୁଇଁ ସବୁ ଜିନିଷ୍। ଦେବାଂଶ ଲାଗି ବି ସାର୍ଟ ନେବାର ଥିଲା। ତାହାକେ ଯେତେ ସାର୍ଟ ହେଲେ ବି ନାଇଁ ପୁରବାର୍ ନ, ସବୁ ଛୋଟ୍ ହେଇଯାଉଛେ ସାଙ୍ଗେ ସାଙ୍ଗ୍। ଆଉ ଇଟା ଆମେ ଦେଖା ଦେଖି କରୁଥିଲୁ ତାର୍ ଲାଗି। ଆଉ ଇଟା ଆମର୍ ଗାଁର ଟୁକେଲ୍ ଟିନୁ କାମ୍ କରସି, ବେଲେ ଇଟା ଦେଖୁନ୍, ତାହାକେ ଭେଟ୍ ବି ପଡ଼ିଗଲୁ ଆମେ ଟିକେ। ଆଉ ଇଟା ସବୁ ଦେବାଂଶ ଲାଗି ତାର୍ ବାପା ଦେଖୁଛନ୍, ବଲ୍ ଗୁଟେ ନେବାର୍ ଲାଗି। ଆଉ ସେ ତ ପୁରା ଖୁସି ହେଇଯାଏସି ବଲ୍ ବେଲେ ଜହ ଔଷଧେ। ତାର୍ ଲାଗି ବଲ୍ ଗୁଟେ ନେଇଦେଲୁ। Music keeps me on and on. You got the feeling. The music keeps me singing. ଆଉ ଇଟା ଦେଖୁନ୍, ଆସିଗଲୁ ଟ୍ରଲି ବ୍ୟାଗ୍ଟେ ନେବାର୍ ଲାଗି। ଆଉ ମୋର୍ ଯେନ୍ ଟ୍ରଲି ବ୍ୟାଗ୍ଟା ବଡ଼ଟା ଅଛେ, ଆଉ ସେଟା ଛିଡ଼ି ବି ଯାଇଛେ ତାର୍ ଚେନ୍, ବେଲେ ଇଟା ମୁଇଁ ଗୁଟେ ନୂଆ ମିଡିଲ୍ ସାଇଜ୍ର ଗୁଟେ ନେବାର୍ ଲାଗି ଆସିଛୁ। ଦେଖୁନ୍, ଆଉ ଇଟା ମୁଇଁ କେନ୍ଟା ନେଲି ବ୍ୟାଗ୍ ଯେ ବି ଦେଖବେ। ଏଟା ମୁଇଁ ଚୁଜ୍ କରୁଛେ କେନ୍ଟା ନେମି ବୋଲି, ବହୁତ କନଫ୍ୟୁଜ୍ ଥିଲି। କପଡ଼ା ବାଲା ନେମି ୟା ସେ ବାଲା ବୋଲି, ପ୍ଲାଷ୍ଟିକ୍ ଟାଇପ୍‌ର ଯେନ୍ ଥିସି, ହେନ୍ତାଟା ବାଲା ବୋଲି। ଇଟା ମୁଇଁ ପସନ୍ଦ କଲି, ଇ ଟ୍ରଲି ବ୍ୟାଗ୍। ଆଉ ଇଟା ଭଲ୍ ବି ଲାଗଲା ମତେ, ଭିଆଇପିର ଥିଲା। ଆଉ ପାନି ପୁନା ବର୍ଷିଲେ ବି ନାଇଁ ଭିଜେ, ଠିକ୍ ଥିଲା। ଆଉ ଇଟା ଦେବାଂଶ ଲାଗି ଦେଖୁନ୍, ମୁଇଁ କେତେ ସାରା କପଡ଼ା ଆନିଛେଁ। ଆଉ ସେତାର୍ ଲାଗି ଯେତେ କିନଲେ ବି କମ୍ ଏନ। ଆଉ କେନ୍ତା ପସନ୍ଦ, ଭଲ୍ ଦିଶଛେ କି ନାଇଁ ଯେ କହେବେ, ଦେବାଂଶର ସାର୍ଟ ମାନେ ସବୁ। ଆଉ ଇଟା ବେଶୀ ନାଇଁ, ମାସେ ବି ପିନ୍ଧସି, ମାସେ ପରେ ଫେର୍ ନୂଆ ସାର୍ଟ, ନୂଆଟା ଘିନା ପଡ଼ସି। ଆଉ ଯେଭେ ଗଲେ ଆମେ ଆନୁଥିସୁଁ ତାର୍ ଲାଗି। ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ବେଲେ like, comment, share and subscribe କରିଦେବେ।